ଜୟ ମା ସମଲେଇ। ଆପଣମାନକୁ ସ୍ୱାଗତ ଆଉ ଗୋଟେ ନୂଆ ଭିଡ଼ିଓରେ। ଏ ଭିଡ଼ିଓରେ ଆପଣମାନଙ୍କର ଲାଗି ଅପଡେଟ୍ ଅଛେ, ଯେନ୍ଟାକି ARI ଅମିନ୍ ICDS supervisor exam ଆପଣମାନେ ଦେଇଥିଲେ, ଏକ୍ଜାମ୍ କ୍ୟାନସଲ୍ ହେବାର ନାଇକେ କେତେ ପରସେଣ୍ଟ ଚାନ୍ସ ଅଛେ, ୟାର ଉପରେ ଆପଣମାନଙ୍କର ଲାଗି ଅପଡେଟ୍ ଅଛେ। ଯଦି ଆପଣମାନେ ଏକ୍ଜାମ୍ଟା ଦେଇ ଦେଇଛତ୍ ବେଲେ, ତାହେଲେ ଆପଣମାନଙ୍କର ମାଇଣ୍ଡ ଟିକେ ଫ୍ରେଶ୍ ରହିଥିବା ବା ଆପଣମାନଙ୍କର ମାଇଣ୍ଡ ଫ୍ରି ରହିଥିବା। ଯେନ୍ମାନଙ୍କର ଏକ୍ଜାମ୍ ନାଇକେ ଆଗକେ ଅଛେ, ଏକ୍ଜାମ୍ଟା ନାଇକେ 8 ତାରିଖ ତକ୍ ନାଇକେ 8 ଅକ୍ଟୋବର ତକ୍ ଏକ୍ଜାମ୍ଟା ଚାଲବା, ଆଉ ନାଇକେ ଆଉ 5 ଦିନ ବଚଲା। ଯେନ୍ମାନଙ୍କର ସେ 5 ଦିନ ଭିତରେ ଏକ୍ଜାମ୍ ଅଛେ, ସେମାନଙ୍କର ଭିତରେ ନାଇକେ ଟିକେ ଟେନସନ୍ ରହବା। ଦେଖ, ଏକ୍ଜାମ୍ ଯେନ୍ ପ୍ରକାରେ ହଉଛେ, ARI ଅମିନ୍ ଏକ୍ଜାମ୍ଟା, ଏକ୍ଜାମ୍ ଆପଣମାନେ ଭଲ୍ ଭାବରେ ଜାଣିଥିବେ କି ଯେନ୍ ବ୍ୟବସ୍ଥାଟା କରାଯାଇଛେ, ଯେନ୍ ସେଣ୍ଟର ମାନେ ଚୁଜ୍ କରାଯାଇଛେ, ସେଣ୍ଟରରେ ଏତେ ନାଇକେ ଖାସ୍ ବ୍ୟବସ୍ଥା ନାଇନ। ପିଲାମାନେ ନାଇକେ ବହୁତ ହଇରାଣ ହଉଛତ୍। କେନ୍ ସିଫ୍ଟରେ ତ କୋଶ୍ଚିନ୍ ଆନ୍ସର୍ଟା ଆସୁଛେ ଗଲତ, ଆଉ କେନ୍ ସିଫ୍ଟରେ ନାଇକେ ପିଲାମାନକେ ଲେଟ୍ରେ ହିଁ ନାଇକେ ଆନ୍ସର୍ଟା ଦିଆଯାଉଛେ। ବହୁତ ସାରା ନ୍ୟୁଜ୍ ଚ୍ୟାନେଲ୍ ଆପଣମାନେ ଦେଖୁଥିବେ, ଆଉ ଚ୍ୟାନେଲ୍ରେ ନାଇକେ, ନ୍ୟୁଜ୍ ଚ୍ୟାନେଲ୍ ମାନଙ୍କରେ କି ନାଇକେ ପିଲାମାନେ ନାଇକେ କେନ୍ ପ୍ରକାର ଷ୍ଟ୍ରାଇକ୍ କରୁଛନ୍, ଆଉ ଯେନ୍ ଷ୍ଟ୍ରାଇକ୍ଟା ହଉଛେ ନାଇକେ ଆମେ ନାଇକେ କେନ୍ ପ୍ରକାର ଏକ୍ଜାମ୍ଟା କ୍ୟାନସଲ୍ କରିପାରମା, ସେ ବିଷୟରେ ଆମେ କଥା ହେମା। ଦେଖ, ଆଜି ନାଇକେ ଇନ ନାଇକେ ପିଲାମାନେ କାଣା କରିଛନ୍ କି ନାଇକେ ଶିକ୍ଷାମନ୍ତ୍ରୀ ବାସଭବନକେ ନାଇକେ ଘେରାଉ କରିଛନ୍ ପିଲାମାନେ। ବହୁତ ସାରା ଡିଷ୍ଟ୍ରିକ୍ଟ ବା ବହୁତ ସାରା ନାଇକେ ଜାଗାରେ ନାଇକେ ଷ୍ଟ୍ରାଇକ୍ଟା ନାଇକେ ବହୁତ ବଡ଼ ରୂପଟେ ନେଲାନା, ଆଉ ନାଇକେ ଏକ୍ଜାମ୍ଟା ଆପଣମାନଙ୍କର ନିହାତି ରୂପେ ନାଇକେ କ୍ୟାନସଲ୍ ହେବା। ପରୀକ୍ଷାର୍ଥୀମାନେ ନାଇକେ ଇଟା ତାତିଲେ ବା ଇମାନେ ନାଇକେ କାଣା କରିଛନ୍ କି ଯାଇକିନା କଟକର ନାଇକେ ମନ୍ତ୍ରୀ ପାଖକେ ଦେଖା କର୍ମୁ ବୋଲିଥିଲେ। ପହେଲା ତ ସେମାନେ ଯାଇକିନା ନାଇକେ କଲେକ୍ଟର ଅଫିସ୍କେ ଭେଟଲେ, ସେନ କଲେକ୍ଟର ଅଫିସ୍ରୁ ନାଇକେ ମନ୍ତ୍ରୀ ପାଖକେ ଯାଇଛନ୍। ଇନ ଆପଣମାନେ ଲାଇଭ୍ ବି ନାଇକେ OTVରେ ଲାଇଭ୍ ବି ଚାଲୁଛେ। ଇଟା ପରୀକ୍ଷାର୍ଥୀମାନେ ଡାଇରେକ୍ଟ ନାଇକେ କେନ୍ ପ୍ରକାରେ ନାଇକେ କଟକକେ ଯାଇଛନ୍, ସେମାନେ ନାଇକେ ଚାଲି ଚାଲି ଏକା ଯାଇଛନ୍ ଭାଇ। ଆଉ ଇଟା ଏନ୍ତା ପ୍ରକାରେ ନାଇକେ ହେଇଛେ ନାଇକେ, ନିହାତି ରୂପେ ନାଇକେ ଏକ୍ଜାମ୍ କ୍ୟାନସଲ୍ ହେବା ଦରକାର। ଏବେ ଆପଣମାନେ ଭାବୁଥିବେ ଯେ ନାଇକେ ଆପଣମାନେ ଏବେ କରବେ କେଟା। ଦେଖ, ଫରେଷ୍ଟର ଫରେଷ୍ଟ ଗାର୍ଡ ନାଇକେ ଗୋଟେ ୟୁନିଟି କରାଯାଇଥିଲା, ଗୋଟେ ଗ୍ରୁପଟେ କ୍ରିଏଟ୍ କରାଯାଇଥିଲା, ଆଉ ଗୋଟେ ଡେଟ୍ଟା ଫିକ୍ସ କରାଯାଇଥିଲା କି ଇ ଡେଟ୍ରେ ଆମେ ଯିମା ବୋଲିକରି। ଲେକିନ୍ ଇ RI ଏକ୍ଜାମ୍ରେ ନାଇକେ ଏନ୍ତା ଆପଣମାନଙ୍କର କିଛି ନାଇଁ ହୁଏ। ଯାହା ଯେନ୍ ଡିଷ୍ଟ୍ରିକ୍ଟରେ ନାଇକେ ଯେବେ ଡାକୁଛେ ପିଲାମାନେ, ଆପଣମାନେ ଯିବେ, ଯୋଗଦାନ ଦେବେ। ଇ ଯଦି ନାଇକେ ଏକ୍ଜାମ୍ଟାକେ କ୍ୟାନସଲ୍ ସତରେ କରାବାର ଅଛେ, ତାହେଲେ ନାଇକେ ସବୁ ଡିଷ୍ଟ୍ରିକ୍ଟର ପିଲାମାନେ କିନା ମିଶିକିନା ନାଇକେ ଯେନ୍ ଡିଷ୍ଟ୍ରିକ୍ଟର କଲେକ୍ଟର ଅଛେ, ତାହାକେ ଏକାକେ ନୋଟ୍ ଦେବାକେ ପଡ଼ବା। ତାହାକେ ଏକା ନାଇକେ ଯେନ୍ ଆପଣମାନଙ୍କର ଗ୍ରିଭେନ୍ସଟେ ଆପଣମାନଙ୍କୁ ଦେବାକେ ହିଁ ପଡ଼ବା। ଇନ ପିଲାମାନେ ବି କାଣା କରିଛନ୍ କି ପଇସାଟା ଦେଖିପାରୁଥିବେ ଇନ, ଯେନ୍ ନାଇକେ ଷ୍ଟୁଡେଣ୍ଟ ଏଗେନଷ୍ଟ କରପୋରେସନ୍ ଉପରେ ନାଇକେ ପଇସାଟା ଧରିକିନା ବି ସେମାନେ ଯାଇଛନ୍, 500 ଟଙ୍କା ଦଉଛନ୍, ଆଉ ନାଇକେ ତାକର ଗ୍ରିଭେନ୍ସଟା ଦଉଛନ୍। ଯଦି ଆପଣମାନେ ଏକ୍ଜାମ୍ କ୍ୟାନସଲ୍ କରବାକେ ଚାହୁଁଛନ୍, ତାହେଲେ ଆପଣମାନେ ନିଜ ନିଜ ଡିଷ୍ଟ୍ରିକ୍ଟରେ ନାଇକେ ଗୋଟେ ୟୁନିଟି ବନାଅ, ଆଉ ନାଇକେ ନିଜ ଡିଷ୍ଟ୍ରିକ୍ଟ ଘେରାଉ କର। ନାଇହେଲେ ଯେନ୍ ଯେନ୍ ଆପଣମାନଙ୍କର ଇ ନାଇକେ ପୁରା ଅଲ୍ ଓଡ଼ିଶା ସବୁ ପିଲା ନାଇକେ OSSC office ଘେରାଉ କରବେ ନାଇକେ, ସେଦିନ ବି ଆପଣମାନେ ଯାଇପାରବେ। କିଛି ଫାଇଦା ନାଇଁ। ଗଲା ଥର ଆପଣମାନେ ଯେନ୍ କରିଥିଲେ ଫରେଷ୍ଟର ଫରେଷ୍ଟ ଗାର୍ଡ ନାଇକେ, ସେ ଯେନ୍ ଏକ୍ଜାମ୍ଟା ହେଇଥିଲା ନାଇକେ, ସେ ଏକ୍ଜାମ୍କେ ନାଇକେ ଅଡ଼େଇ ଦେବା ବା ଆଡ଼େଇ ଦେବା ପାଇଁ ନାଇକେ ସାଙ୍ଗେ ସାଙ୍ଗେ ନାଇକେ RI ନାଇକେ ଏକ୍ଜାମ୍ ଡେଟ୍ଟା ଡିକ୍ଲେୟାର କରିଦେଲା, ତାକି ନାଇକେ ଯେନ୍ ଫରେଷ୍ଟର ଫରେଷ୍ଟ ଗାର୍ଡ ରି ଏକ୍ଜାମ୍ ହେବାଟା ନାଇକେ ଘୁଚିଗଲା, ଆଉ ସେଟା ଫିଜିକାଲ୍ ବି ଡାକିଦେଲା। ଫିଜିକାଲ୍ ତ ଡାକିଦେଲା, ଲେକିନ୍ ଫିଜିକାଲ୍ ଡେଟ୍ଟା ବି ଏବେ ନାଇକେ ରିସିଡ୍ୟୁଲ୍ କରବାକେ ଚାଲିଛେ। ବହୁତ ବଡ଼ କରପସନ୍ ହଉଛେ OSSC ତରଫରୁ। ଆଜିକେ ନାଇଁ ସେ, ଆପଣମାନେ ବହୁତ ଦିନରୁ ଶୁଣୁଥିବେ OSSCରେ ଏନ୍ତା ପ୍ରକାରେ ନାଇକେ କାଣ୍ଡଟା ମାନେ ଘଟୁଛେ। ତ ଏକ୍ଜାମ୍ ନିହାତି ରୂପେ ନାଇକେ କ୍ୟାନସଲ୍ ହେବା ଦରକାର। ଆଉ ଆପଣମାନେ ୱେଟ୍ କରନ୍, 2-3 ଦିନ ଭିତରେ ଆପଣମାନଙ୍କୁ ଜଣା ପଡ଼ିଯିବା ଏକ୍ଜାମ୍ଟା ନାଇକେ କ୍ୟାନସଲ୍ ହେବା କି ନାଇଁ ହୁଏ। ଯେନ୍ମାନଙ୍କର ଏକ୍ଜାମ୍ ଅଛି କାଲ୍କେ ପରଦିନକେ ନାଇକେ ଆପଣମାନେ କ୍ୟାଲ୍ମ ରହ, ପୁରା ଆପଣମାନେ ପଜିଟିଭଲି ନାଇକେ ଏକ୍ଜାମ୍ଟା ଆପଣ ଦେଇଥାଅ, ଯାହା ହେବା ନାଇକେ ଦେଖାଯିବା। ଏବେ ଆପଣମାନଙ୍କର ନିଜର ପଢ଼ାଟା ଜାରି ରଖ, ଆଉ ନାଇକେ ଆଉ 5 ଦିନ ଆପଣମାନଙ୍କର ଏକ୍ଜାମ୍ଟା ବଚଲା, ଯାର ବି ଏକ୍ଜାମ୍ ଅଛି ନାଇକେ 8 ତାରିଖ ଭିତରେ ତକ୍ ସେମାନେ ନାଇକେ ନିଜର ପଢ଼ାଟା ଜାରି ରଖ। ଆଉ ଯେନ୍ମାନେ ଏକ୍ଜାମ୍ ଦେଇ ଦେଇଛ ଭାଇ, ସେମାନକେ ତ ନାଇକେ ଟିକେ ଟେନସନ୍ ରହୁଥିବା କି ଏକ୍ଜାମ୍ କ୍ୟାନସଲ୍ ହେବା ନାଇଁ ହୁଏ। ଯେନ୍ମାନଙ୍କର ଏକ୍ଜାମ୍ଟା ଖରାପ ହେଇଛେ ନାଇକେ, ସେମାନେ ତ ଖୁସ୍ ହେବେ, ଲେକିନ୍ ଯେନ୍ମାନଙ୍କର ଏକ୍ଜାମ୍ଟା ବଢ଼ିଆ ହେଇଛେ ନାଇକେ, ସେମାନେ ଟିକେ ଦୁଃଖରେ ହିଁ ରହେବେ। ତ ଯାହା ବି ହଉ, ଏକ୍ଜାମ୍ଟା କ୍ୟାନସଲ୍ ହେଇଯାଉ, ଆଉ ନାଇକେ ଅନଲାଇନ୍ ବଦଲ ନାଇକେ ଅଫଲାଇନ୍ରେ ଏକ୍ଜାମ୍ଟା ହଉ, ୟା ନାଇକେ ଦାବି ରହବା। ତ ଏଇ ଥିଲା ଆପଣମାନଙ୍କର ଅପଡେଟ୍ଟେ କି ଆପଣମାନେ ଜାନବାକେ ଚାହୁଁଥିଲେ କି ନାଇକେ ଏକ୍ଜାମ୍ଟା କ୍ୟାନସଲ୍ ହେବା କି ନାଇଁ ହୁଏ, ମୁଇଁ କହିଦେଲି, ଆପଣମାନଙ୍କର ଏକ୍ଜାମ୍ ନିହାତି ରୂପରେ କ୍ୟାନସଲ୍ ହେବା। ଏତେ ପ୍ରକାରେ ନାଇକେ ପିଲାମାନେ ପ୍ରୋଟେଷ୍ଟ କଲେ, କାଏଜେ କ୍ୟାନସଲ୍ ନାଇଁ ହେବା? Thank you.